ଦେଖିପାରୁଥିବ, ଆଜ୍ କା ମୋର୍ ପ୍ରିୟ ଦେଶୀ ଦାଲ ମୁଇଁ ଖାଉଛେଁ। ତ ଦେଶୀ ଦାଲ କହିଲେ ଚକଣା ଗୁଣା, ଯେନ୍ଟା କି ଆମେ ଗାଁରେ ପ୍ରସ୍ତୁତ କରସୁଁ। ଦେଖବାର୍ ଲାଗିନ୍ କଲା ହେଲେ ବି କାଁ ହେଲା, ଖାଇବାର୍ ଲାଗିନ୍ ତାର ମଜା ଗୁଟେ ଅଲଗା ଲାଗ୍ସି। ଆଉ ମୋର୍ ତ ଇଟା ଖାଇବାର୍ ଲାଗିନ୍ ବହୁତ ପସନ୍ଦ। ତ ଚାଲ ଦେଖମା, ଇଟାକେ କେନ୍ତା ଆମେ ତିଆର କରିଛୁଁ। ଇଟା ଚକଣା ପତର ହେ, ଯେନ୍ଟା କି ଆମେ ଟୁଲି ଆନିଛୁଁ। ତ ପ୍ରତି ବର୍ଷ ଇ ଚକଣା ପତରକେ ଆମେ ଟୁଲି ଆନି କରି, ତାକେ ଶୁଖେ କରି, ଗୁଣା ବନେଇକିରି ଷ୍ଟୋର କରିକିରି ରଖସୁଁ, ଯେନ୍ଟା କି ଏକ ବର୍ଷ ରଖିକରି ତାକେ ଆମେ ଖାଇବା ଲାଗିନ୍ ୟୁଜ୍ କରିପାରସୁଁ। ତ ଦେଖିପାରୁଥିବ, ଭଲ ଭାବେ ଧୁଇଦେଲି ଆଉ ପାଏନ୍ ଟିକେ ଝରି ସରଲା ବାଦ ତାକେ ହାଲକା ହାଲକା ଆମକେ ଭାଜବାର୍ ଲାଗିନ୍ ପଡ଼ଲା। ତ ଭାଜି ସାରିଲା ପରେ ଦେଖିପାରୁଥିବ, ଫେର୍ ତାକେ ଆମେ ଖରାରେ ନେଇକରି ତାକେ ପାତଲା ପାତଲା କରି ଆମକେ ଶୁଖାବାର୍ ଲାଗିନ୍ ପଡ଼ଲା। ତ ଦେଖିପାରୁଥିବ, କେତେ ପାତଲା ପାତଲା ଆମକେ ଟିକେ ତାକେ ଶୁଖାବାର୍ ଲାଗିନ୍ ପଡ଼ୁଛେ। ତ ଇଟାକେ ଦିନେ 2 ଦିନ ଭଲ ଭାବେ ଖରାରେ ଦେଖେ କରି, ତାକେ ଭଲ ଭାବେ ଟିକେ ଶୁଖି ସାରିଲା ପରେ ଆନିକରି ତାକେ ଆମେ ଗ୍ରାଇଣ୍ଡରରେ ଭଲ ଭାବେ ପିସେ କରି ଟିକେ ଆମେ ତାକେ ଚାଲିକିରି ଗୁଣା ପ୍ରସ୍ତୁତ କରସୁଁ। ତ କେନ୍ କେନ୍ ମାନଙ୍କର ସାଇଟ୍ ଆଡ଼େ ଚକଣା ଗୁଣା ଖାଇବା ଲାଗିନ୍ ପସନ୍ଦ କରସ ଆଉ ଏକ ବର୍ଷ ଲାଗିନ୍ ଷ୍ଟୋର କରିକିରି ରଖସ, କମେଣ୍ଟରେ ଜରୁର ବତାବ।